ବହୁତ ଧୁକା ହଉଛେ ଆର୍ ଜାମ୍ ତୁଲବାର୍ ଲାଗି ଆମର୍ କମ୍ ନି ହେବାର୍। ଗଛୁ ତୁଲି କରି ଖାଇବାର ଗୁଟେ ଅଲଗା ମଜା। ବର୍ଷା ହେବା ବହୁତ ଧୁକା ହଉଛେ, ଲେକିନ୍ ଜାମ୍ ବାଟେ ମିଲିଗଲା ବୋଇଲେ ତାହାକେ ମିସ୍ ନି କରବା, ଆରୁ ତାହାକେ ଖାମୁ ଏକା। ତମର ଆଡ଼େ କାଣା ବୋଲସ ଏଟାକେ? ଆମେ ତ ଜାମ୍ ବୋଲସୁଁ, ଜାମ୍, ଜାମ୍, କୁଲି ଜାମ୍। ମୋର୍ ଭଞ୍ଜା ଜାମ୍ ତୁଲୁଛେ। ଜାମ୍ ଘିନି କରି ଆର୍ ତୁଲି କରି ଖାଇବାର ବହୁତ ମଜା ଅଲଗା। ତ ଆଜି ଚାନ୍ସ ମିଲିଛେ ତୁଲି କରି ଖାଇବାର, ତ ସେ ଚାନ୍ସକେ ଆମେ ନି ହରାଉ। ଯେନ୍ଟାକି ସମ୍ଭଲେଇ ନାଇଁ ପାରେ, ଏନ୍ତା ମିଠା ଅଛି, ଖାଇଦେମି ଟପା ଟପ ଟପାକ। ଫିର୍ ବି ଛାଡ଼ୁନି, ତୁଲମୁ ଆର୍ ଖାଇମୁ। ଗୁଟେ ପଡଲା ମେହନତର ଫଲ୍, ଆର୍ ଗୁଟେ କାଢ଼ବାର୍ ଅଛେ। ଆମର୍ ଟାର୍ଗେଟ ଯେନ୍ଟା ଅଛେ ସେଟାକେ ପକାବାର୍ ଏକା ଅଛେ। ବହୁତ ମେହନତରେ ଏଟା ଗୁଟେ ପଡଲା। ମାଡ଼ ଖାଇଛେ ପୁରା। ସେଁରେଇ ଯାଇଛେ ମାଡ଼ ଖାଇକି। ଆରେ, ଏ ତ ପୁରା ଭିତରି ଗଲା, ଯେନ୍ତା ମାଡ଼ ଦିଆଗଲା। ଭିତରି କରି କେନ୍ତା ହେଇଗଲା। ଗଲା ଦେଖ, ଫାଟିଛେ ଫେର୍ ଆମର୍ ପଡଲା। ହେଲୋ, ଆରେ ନାଇଁ ହେବୁ ଗେଲ। ଫାଟିଗଲା ନା, ମାଡ଼ ଯେନ୍ତା ହେଇଛି।